ଲଖ୍ପତି ଦିଦି CRP, ଲଖ୍ପତି ଦିଦି କେଡ଼, ଲଖ୍ପତି ଦିଦି ଯୋଜନା, ଇଟା ସବୁ କାଣା? ଲଖ୍ପତି ଦିଦି CRP ଗୋଟେ ଆମେ ନୂଆ ହେଇକରି ଜାଣିଲୁ, କାଣା ଏଇଟା? ତ ଚାଲୁନ୍ ଫ୍ରେଣ୍ଡସ୍, ଇତାର ଉପରେ ଆପଣମାନଙ୍କୁ ଫୁଲ୍ ଇନଫର୍ମେସନ୍ ଦେମି। ଫାର୍ଷ୍ଟ ଆମର ଚ୍ୟାନେଲ୍ରେ ଆପଣମାନେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ସାଇଡ଼୍ରେ ଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କରିବେ। ତ ଚାଲୁନ୍, ଆଜିର ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଲଖପତି ଦିଦି ଯୋଜନାକେ ନେଇକରି ଲଖପତି ଦିଦି CRP cadre କିଏ ହେଇପାରବା, ସେଥିର୍ ଉପରେ ସମସ୍ତଙ୍କର ମନେ ପ୍ରଶ୍ନ ଆସୁଛେ ଯେ ଲଖପତି ଦିଦି CRP ଯେନ୍, ସେଟା କିଏ ହେଇପାରବା ଆଉ କେନ୍ତା କରି ସେଟା ପୋଷ୍ଟିଂଟା ହେବା? ସମସ୍ତଙ୍କ ମନେ ଇ ପ୍ରଶ୍ନଟା ହେଇଛି। ଫାର୍ଷ୍ଟ ତ ଆପଣମାନଙ୍କୁ କହିଦେଉଛେ, ଲଖପତି ଦିଦିର ଯେନ୍ଟା ବି ଯୋଜନା, ଲଖପତି ଦିଦି ଯୋଜନା ଗୋଟେ ମାଷ୍ଟର ଟ୍ରେନିଂ ମାଧ୍ୟମରେ ତାଙ୍କୁ ଦିଆଯିବା। ଲଖପତି ଦିଦି ଯୋଜନା ହଉଛେ ଯେ ଜଣେକେ ସେ କେନ୍ତା କରି ଇନକମ୍ କରିପାରବା ଆଉ ତାଙ୍କୁ କେନ୍ତା କରି ଡେଭଲପମେଣ୍ଟ କରିପାରମା, ସେଟା ହଉଛି ଲଖପତି ଦିଦିଙ୍କର ତାଙ୍କର କାମ। ଲଖପତି ଦିଦି CRP, CRPଟା ଯେନ୍ ଲାଗଲା, ଲଖପତି ଦିଦି CRP ବୋଲେ କାଣା, ସେ ଭିତରେ ସମସ୍ତଙ୍କର ମାନେ ପ୍ରଶ୍ନ ଆଉଛି। ତ ଇଟା ଆପଣମାନଙ୍କୁ କହିଦେଉଛେ, ଲଖପତି ଦିଦି CRP ମାନେ ସମସ୍ତେ ହେଇପାରିବେ କେଁ ବୋଲୁଛନ୍? ନାଇଁ, ସମସ୍ତେ ହେଇନି ପାରନ୍। ଇ ଭିତରେ SHG ସଖୀ, ବ୍ୟାଙ୍କ ସଖୀ, ପ୍ରାଣୀ ସଖୀ, ବିଦ୍ୟୁତ ସଖୀ, ଜୀବିକା ସଖୀ, କୃଷି ସଖୀ, ICRP, FCRP, ଉଦ୍ୟୋଗ ସଖୀ, ଏନ୍ତା କରି ସମସ୍ତେ ଯେନ୍ମାନେ ଆଗ୍ରହୀ କାମ କରୁଛନ୍ କିମ୍ବା SHG ସଖୀ, ଯେନ୍ଟାକି SHG member, ସେ ତାର୍ମାନେ ମନ୍ଥଲି ଯେନ୍ତା ଇନକମ୍। SHG ମେମ୍ବରମାନଙ୍କୁ ଫାର୍ଷ୍ଟ ତ ଏଥିରେ ଟ୍ରେନିଂ ଦିଆଯିବା। SHG ମେମ୍ବରମାନଙ୍କୁ ଯେନ୍ ଟ୍ରେନିଂ ଦିଆଯିବା, ସେ ଭିତରୁ ଚୟନ କରାଯିବା ଲଖପତି ଦିଦି। ଚୟନ ଯେନ୍ କରାହେବା, ସେ ଭିତରୁ ସେମାନଙ୍କର ଇନକମ୍ କରବାର୍ ଆଗ୍କେ ତାର୍ମାନେ ଅଗ୍ରସର ହେବା, କିଛି ତାଙ୍କର ଭିତରେ ପ୍ରତିଭା ଦେଖବାର ଅଛି ଆମକି। ତ ସେ ଭିତରୁ ସେମାନଙ୍କୁ ଚୟନ କରାଯିବା। ଚୟନ କଲା ପରେ ସେ ଭିତରୁ ତାର୍ମାନେ ଜଣେ ମାଷ୍ଟର ଟ୍ରେନିଂ ହିସାବେ ଯେନ୍ CRP ଦିଦିମାନଙ୍କୁ କି ଲଖପତି ଦିଦି ଯେନ୍ ହେବେ, ସେମାନଙ୍କୁ ଟ୍ରେନିଂ ଦିଆଯିବା। ବଛାଯିବା କେନ୍ତା କରି? ସେ ଭିତରୁ ତାଙ୍କର ଭିତରୁ ପ୍ରତିଭା, ଗୋଟେ ଟ୍ୟାଲେଣ୍ଟ ଟାଇପ୍ର, ସେ ଯିଏ ବେଶୀ କାମ କରିପାରୁଥିବା, ଭଲ୍ ସମସ୍ତଙ୍କୁ ବୁଝେଇ ପାରୁଥିବା, ଟ୍ୟାଲେଣ୍ଟେଡ଼ CRPଙ୍କୁ ନିଆଯିବା ଲଖପତି ଲାଗି। ଲଖପତି ଦିଦି CRP ସେଟା ସେମାନଙ୍କୁ ବଛାଯିବା। ତ ଯେନ୍ ବଛାଯିବା, ସେ କାଣା କରୁଥିବେ? ବିଜନେସ୍ ପ୍ଲାନ୍ କରିପାରୁଥିବେ। ବିଜନେସ୍ ପ୍ଲାନ୍ ଯେନ୍ଟାକି ପ୍ରୋଜେକ୍ଟର ଲାଗି ଗୋଟେ ପ୍ରୋଜେକ୍ଟ ତିଆରି କରାଯାଏସି, ଯେନ୍ଟାକି ବିଜନେସ୍ର ଲାଗି ପ୍ରୋଜେକ୍ଟ ତିଆରି କରାଯିବା, ସେ ପ୍ଲାନ୍ଟା ସେ ବତେଇ ପାରୁଥିବେ ଆର୍ ସମସ୍ତଙ୍କୁ ପୁରା ମୋଟିଭେଟ୍ କରିପାରୁଥିବେ, ସମସ୍ତଙ୍କୁ ବୁଝେଇ କରି ସେ CRP ଦିଦି ଗାଁ ଗାଁ ଯାଇକରି ବିଜନେସ୍ ପ୍ଲାନ୍ର ଲାଗି ସମସ୍ତଙ୍କୁ ବୁଝେଇ ପାରୁଥିବେ ଆଉ ସର୍ଭେ କରିବେ ଯେ କେନ୍ SHGରୁ କେନ୍ କେନ୍ ମେମ୍ବର ଲଖପତି ହେବାର୍ ଲାଗି ତାଙ୍କର କିଛି ଯୋଗ୍ୟତା ଅଛି। ତ ତାପରେ ସେଟା ସେ ଚୟନ କରିବେ। ଚୟନ କଲା ପରେ ତାଙ୍କୁ ମାଷ୍ଟର ଟ୍ରେନିଂ ମାଧ୍ୟମରେ ଟ୍ରେନିଂ ଦିଆଯିବା। ତାଙ୍କୁ ଟ୍ରେନିଂ ଦିଆଯିବା ଆଉ ଟ୍ରେନିଂରେ ହିଁ ପତା ଲଗାବେ ଯେ କେନ୍ କେନ୍ SHG member ବର୍ଷେକେ 1 ଲକ୍ଷ ଟଙ୍କା ଇନକମ୍ କରିପାରୁଛନ୍ SHG ମାଧ୍ୟମରେ, ଯେନ୍ଟାକି ଲୋନ୍ ଆନୁଛନ୍ କି ତାଙ୍କର ଘରେ କିଛି ତାମାନେ ଗାଈ ଛେଳି ରଖିଛନ୍, ସେ ଭିତରୁ ସେ ଲକ୍ଷେ ଟଙ୍କା ବର୍ଷେକେ ଇନକମ୍ କରିପାରୁଛନ୍, ତାଙ୍କର ସର୍ଭେ କରିବେ। ତାପରେ ଏଇଟା ଯେନ୍ ଟ୍ରେନିଂ ଦିଆଯିବା, ତାଙ୍କୁ ମାଷ୍ଟର ଟ୍ରେନିଂ ମାଧ୍ୟମରେ ଯେନ୍ ଯେନ୍ ଲଖପତି ଦିଦିଙ୍କୁ ସେ ଚୟନ କରିଥିବେ, 1 ଲକ୍ଷ ଟଙ୍କା ବର୍ଷେକେ ସେ ଇନକମ୍ କରିପାରୁଛନ୍, ସେନ୍ତା ମେମ୍ବରମାନଙ୍କୁ ଯେନ୍ ସେ ଚୟନ କରିଥିବେ, ସେମାନଙ୍କୁ ମାଷ୍ଟର ଟ୍ରେନିଂ ମାଧ୍ୟମରେ ଟ୍ରେନିଂ ଦିଆଯିବା। ତାପରେ ସେ ଟ୍ରେନିଂଟା ହେବା 2 ଦିନ ଲାଗି। ସେ ଟ୍ରେନିଂ ସରିଲା ପରେ ଆପଣମାନେ ଭାବୁଥିବେ ଯେ ଲଖପତି ଦିଦିର ଯେନ୍ ଟ୍ରେନିଂ ନେଲେ, ସେମାନେ ଲଖପତି ଦିଦି CRP ହେବେ। ହେନ୍ତା କିଛି ନାଇଁ ନ। ଲଖପତି ଦିଦିର ଯେନ୍ ଟ୍ରେନିଂ ମାନେ ନଉଛନ୍, ସେମାନେ ତାଙ୍କର କାମର ଲାଗି, ଯେନ୍ କାମକି ଆଗ୍କେ ସେମାନେ କରିପାରିବେ, ସେଥିର୍ଲାଗି ସେମାନଙ୍କୁ ଟ୍ରେନିଂ ଦିଆଯାଉଛି। ସେମାନଙ୍କର ନାଁ ହେଉଛି ଲଖପତି ଦିଦି। ଯାଇକରି ସେମାନେ ଲଖପତି ଦିଦି କେନ୍ତା କରି ହେଇପାରିବେ, ସେ ଉପରେ SHG ମେମ୍ବରମାନଙ୍କୁ କହିପାରିବେ ଆଉ ତାଙ୍କ SHGକେ ଭଲ ଡେଭଲପମେଣ୍ଟ ଉପରେ ନେଇପାରିବେ। ଲଖପତି ଦିଦି ନିଜେ ହେଇକରି ଲକ୍ଷ ଲକ୍ଷ ଟଙ୍କା ଇନକମ୍ କରିପାରିବେ। ଏଇଟା ତ ଲଖପତି ଦିଦି ଟ୍ରେନିଂ ଦିଆଗଲା ସେମାନଙ୍କୁ। ତ ଲଖପତି ଦିଦି CRP ଯେନ୍ଟା, ତାଙ୍କୁ କେନ୍ତା ଚୟନ କରାଯିବା? ସେ ଟ୍ୟାଲେଣ୍ଟେଡ଼ ହେଇଥିବେ, ତାଙ୍କୁ ଆଗରୁ ଟ୍ରେନିଂ ମାଧ୍ୟମରେ ସବୁ ବତା ହେଇଥିବା, ସେ ଟ୍ରେନିଂ ପ୍ରାପ୍ତ ଥିବେ, ତାର ଯେନ୍ଟାକି ତାଲିମ ପ୍ରାପ୍ତ ବୋଲି କୁହାଯାଉଛେ। ଆଉ ତାଙ୍କର ପାଖେ ଟ୍ୟାଲେଣ୍ଟ ଥିବାର କଥା। ଆଗାମୀ 3 ବର୍ଷ ଲାଗି ସେ SHGର ଯେନ୍ଟା ବି ବ୍ୟବସାୟ, ଯେନ୍ଟାକି ପ୍ରୋଜେକ୍ଟ ବୋଲି କୁହାଯାଉଛେ, ବିଜନେସ୍ ପ୍ରୋଜେକ୍ଟ, ତ ସେଟା ରେଡ଼ି କରିକରି ସମସ୍ତଙ୍କୁ ବିଜନେସ୍ର ଲାଗି ପ୍ରପୋଜାଲ୍ ଦେଇକରି ସେମାନଙ୍କୁ ଲୋନ୍ ମାଧ୍ୟମରେ ଲୋନ୍ ଆନିକରି ସେମାନଙ୍କର କେନ୍ତା କରି ଡେଭଲପମେଣ୍ଟ ହେବା, ଲଖପତି ଦିଦି ମାନେ ବେଶୀ ବାହାରି ପାରବେ, ଯେନ୍ତା ଲଖପତି ଦିଦି ସମସ୍ତେ ବାହାରି ପାରବେ, ପ୍ରାୟ ତାର ମାନେ ଲକ୍ଷେ ଟଙ୍କା ବର୍ଷକେ ଇନକମ୍ କରିପାରୁଥିବେ, ସେନ୍ତା ମେମ୍ବରମାନଙ୍କୁ ସେ ବାଛିକରି ଲଖପତି ଦିଦିର ଲାଗି ଚୟନ କରିବେ। ତ ସେନ୍ତା ମେମ୍ବର ହେବା ସେ ଲଖପତି ଦିଦି CRP। ତ ଭଉଣୀମାନେ, ଏଇଟା ଥିଲା ଆପଣମାନଙ୍କ ଲାଗି କିଛି ଇନଫର୍ମେସନ୍। ତ ଆଜିର ଭିଡ଼ିଓଟା ଆପଣମାନଙ୍କୁ କେତେ କାମରେ ଲାଗଲା, କାଣା ଜାଣିପାରିଲେ, ପ୍ଲିଜ୍ କହିବେ ଆଉ ସେୟାର ବି କରିବେ ଯେ ସମସ୍ତେ ଯେନ୍ତା ଜାଣିପାରିବେ ଇ ଉପରେ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କ ଲାଗି ନୂଆ କିଛି ଇନଫର୍ମେସନ୍ ନେଇକରି ଆସମି। ଆଉ ଗୋଟେ କଥା, ଲଖପତି ଦିଦି ସିଆର୍ପି ଯେନ୍ଟା, ଲଖପତି ଦିଦି ସିଆର୍ପିରେ ଆପଣମାନେ କାଣା କାଣା ପ୍ରଫିଟ୍ ପାଇପାରିବେ, କେତେ ଟଙ୍କା ପାଇପାରିବେ, ଆପଣମାନଙ୍କୁ ଜଣେଇ ଦେଇଛେ। ତାର ଆଗରୁ ଯେନ୍ ଭିଡ଼ିଓ ଅଛି, ସେଥିରେ ଆପଣମାନେ ଜାଣିପାରିବେ ଲଖପତି ଦିଦିରେ ଆପଣମାନେ କେତେ ଟଙ୍କା ମିଳିପାରବା, ଆପଣମାନଙ୍କୁ କେତେ ଟଙ୍କା ଇନକମ୍ କରିବେ। ଆପଣମାନେ ଭିଡ଼ିଓଟା ଲିଙ୍କଟା ଦେଇଦେମି ଡିସ୍କ୍ରିପ୍ସନ୍ ବକ୍ସରେ, ଅଲରେଡ଼ି ଦେଇସାରିଛେ, ଆପଣମାନେ ଟିକେ ଦେଖିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ସାଇଡ଼୍ ଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କରିବେ। ତାପରେ ଆପଣମାନେ ସବୁ ଇନଫର୍ମେସନାଲ୍ ଭିଡ଼ିଓ ମାନେ ଯାହାକି ଦେଉଛେ, ସବୁ ପାଇପାରିବେ।